ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆମେ ବି ସମସ୍ତେ ଭଲ୍ ହେଇକରି ଅଛୁଁ। ଆପଣମାନେ ତ ସମସ୍ତେ ଜାନିଥିବେ ଯେ ଆଜି ଆମର୍ ଝିଆରୀର୍ ବିହାଘର୍, ଆରୁ ଇଟା ବରଯାତ୍ରୀ ଆସି ସାରିଥିଲା ନା, ଆପଣମାନେ ତ ମୋର୍ ଗଲା ଭ୍ଲଗ୍ ଭିଡିଓରେ ଦେଖି ସାରିଛନ୍। ତ ଆଜି ଥିଲା ବିହା ଆରୁ ତ ବରଯାତ୍ରୀ ଆସି ସାରିଥିଲା। ତ ଇନ ତାପରେ କିନି ବରପିଲାକେ ପରଘେ କରି ଆନି କରି କିନି ଇନ ଏବେକା ମୁହଁ ଜୁଆଁ ଆରମ୍ଭ ହେଇଥିଲା ବଲ ତ ମୁହଁ ଜୁଆଁ ହେବା ଏବେ। ତ ସେଥିର୍ ଲାଗି ଇନ ବସେଇଥିଲେ ଆରୁ ଆମେ ସମସ୍ତେ ଠିଆ ହେଇଥିଲୁ, ଦେଖୁଥିଲୁ ବଲ ତ। ପହଲା ଦିନ କେତେ ମଜା ଲାଗ୍ସି ଯେ ନାଇଁ କହନା ଜାନିଛ। ଲେକିନ୍ ଟୁକିଲ୍ ବିହାରେ କିନି ମଜା ହେତ୍କି ନାଇଁ ଲାଗେ, ଲେକିନ୍ ଦୁଃଖ୍ ବହୁତ୍ ଲାଗ୍ସି ଜାନିଛ କିନି, ଆର୍ ଭଲ୍ ବି ବିଲକୁଲ୍ ନାଇଁ ଲାଗେ ବିଲକୁଲ୍। ମାନେ ମନ୍ କିନି ଖରାପ୍ ଲାଗୁଥିସି ସବୁବେଲକେ ଯେ ଆଏଜ୍ କିନି ଗହ ଗହ ହଉଛନ୍ ତ କାଲ୍‌କେ ଆମର୍ ଘରେ ଯେନ୍ ଲୋକକେ ଆମେ ଏତ୍କି ବର୍ଷ ହେଲା ଦେଖି ଆସୁଛୁଁ, କାଲ୍‌କେ ସେ ସକାଲ୍ ପହେଲା ବେଲକେ ଆମର୍ ଘରେ ନାଇଁ ଥନ୍ ନା, ସେ ଅଲଗା କାହାର୍ ଘର୍ ବହ ହେଇଯାଇଥିବେ। ଗୁଟେ ବାପାର୍ ମନ୍ ଭିତରେ ଚାଲୁଥିବା, ଜୀବନ୍ ଭର୍‌ର ମୁଇଁ ପୁଞ୍ଜି ଜମା କରିଥିଲି ଆଜି ଇ ଦିନ୍ ଲାଗି, ଆର୍ ଆଜି ମୋର୍ ଟୁକିଲ୍ କିନି ପରର୍ ଘରକେ ଖଟି ଯାଉଛେ ବୋଲିକରି। ତ ହେଇ ସବୁ ଜିନିଷ୍ କେ ନାଇକେ ମନ୍ ତ ହେନ୍ତା ବି ଭଲ୍ ବିଲକୁଲ୍ ନାଇଁ ଲାଗେ। ତ ଚାଲନ୍ ଫେର୍ ଆଜି ଛୋଟିଆ ଭ୍ଲଗ୍ ଭିଡିଓଟେ ଆମେ ଷ୍ଟାର୍ଟ କର୍ମା, ଆରୁ ଭିଡିଓ ଭଲ୍ ଲାଗ୍ବା ବେଲେ ଗୁଟେ ଲାଇକ୍ ଜରୁର୍ ସେ କରିଦେବେ। ତ ଇନ ଇଟା ଦୀପ୍ ଜଲା ହେଇଥିଲା ନା, କଲସ୍ ବସା ହେଇଥିଲା ନା, ମୁହଁ ଜୁଇବେ ନନୀର୍ ମା ବଲ ତ, ଆରୁ ଇଟା ମା'ର୍ ହି ଅଧିକାର୍ ଥିସି, ହେଁ କିନି, ତ ମୁହଁ ଜୁଇବେ। ଆମର୍ ଇନ ବିହାଘରରେ କାଣା ହେସି, ସକାଲୁ କିନି ଟୁକିଲ୍ ମାନେ ଗାଧି ବୁଡ଼ି କରି ଥିସନ୍, ତାପରେ ସନ୍ଧ୍ୟା ଟାଇମ୍‌ରେ କିନି ମେକଅପ୍ ପତର୍ ଲଗେଇ କରି ରେଡି ହେସନ୍ ବଲ ତ, ଆର୍ ମୁହଁ ଜୁଆଁ ଜୁଇଁ କିଛି ବି ନାଇଁ କରନ୍, ଆମର୍ କାଷ୍ଟ୍‌ର କଥା କହୁଛେଁ। ତାପରେ ବରପିଲା ଯେତେବେଲେ ଆସ୍ଲେ କିନି, ସେତେବେଲେ ବରପିଲାକେ ମୁହଁ ଜୁଇସନ୍, ତାପରେ ବନ୍ଦନା ବସାସନ୍, ବନ୍ଦନା ବସେଇ କରି, ଲଗନ୍ ଦେଇକରି ଏନ୍ତା ମାନେ ବିହା ଯେନ୍ତା ସାରସନ୍ ନାଇକେ, ହେନ୍ତା ସାରସନ୍। ତ ହେତେ କିଛି ହଲ୍ଦି ବି ନାଇଁ କରନ୍, ଗନସା ମଙ୍ଗଲା ନଚା ଡେଗା ବେଶୀ କିଛି ନାଇଁ କରନ୍। ବସ୍ ହେନ୍ତା ହି, ଗୁଟେ ବରଯାତ୍ରୀ ଆସ୍ଲା ପରେ ହି ଯାହା ବି ମଜା ଲାଗ୍ସି ଆରୁ। ତ ଆମେ ତ ବରଯାତ୍ରୀ ଦେଖି ଯାଇ ନାଇଁ ପାରଲୁ, ଆମେ ତ ଯେନ୍ ପାଖେ ପରଘାଲି ସେ ପାସ୍‌କେ ଏଖା ଯାଇଥିଲୁ, ତାର୍ ଆଗ୍‌କେ ତ ଆମେ ଯାଇ ବି ନାଇଁ ପାରଲୁ ତ, ହେଁ କିନି। ତ ବସ୍ ସେଟା ଥିଲା କଥା। ଆରୁ ଆଏଜ୍ କିନି ମାନେ ଯାହାକେ କିନି ଆମେ ସବୁଦିନ୍ ସକାଲ୍ ପାଏଲେ ଡାକୁଥିସୁଁ, ଦେଖୁଥିସୁଁ, କାଲ୍‌କେ ସକାଲ୍ ପାଏଲା ବେଲ୍‌କେ ସେ ଆର୍ ଆମର୍ ଭେଲିରେ ନାଇଁ ନା, ସେ ଅଲଗା କାର୍ ଘରର୍ ବହ ହେଇଯାଇସାରିଥିବା ନା। ଆରୁ ମାନେ ଏନ୍ତା ଗୁଟେ ଫିଲ୍ ହେସି ଯେ ନାଇଁ କେଁ, ସେ ଦିନେ ଗୁଟେ ନୂଆ ଲାଇଫ୍ ଆରୁ ନୂଆ ଗୁଟେ ଜିନ୍ଦଗି ଷ୍ଟାର୍ଟ ହେସି। ଗୁଟେ ଦିନରେ କିନି ଗୁଟେ ଟୁକିଲ୍ କିନି ଗୁଟେ ଟୁକିଲ୍‌ରୁ ଗୁଟେ ବହ ବନ୍ସି, ଆରୁ ଯେନ୍ ମାନେ କିଛି କଥା ଜାନି ନାଇଁ ଥେ, ସେ ଲୋକକେ କହେବାର୍, କଥା କହେବାର୍‌ଟା, ବ୍ୟବହାର୍ ଦେବାର୍‌ଟା, ସମ୍ଭାଲି କରି ରହେବାର୍‌ଟା, ଇ ସବୁ ଜିନିଷ୍ ଶିଖି ଯାଏସିନି। ତ ବସ୍, ଆର୍ ବେଶୀ କିଛି ନାଇଁ କହେନା, ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ, ଆପଣମାନେ ଭିଡିଓକେ ଦେଖନ୍। ଗୁଟେ, ଗୁଟେ। ହଁ। ମିଠା ଖୁଆଉଛନ୍, ମିଠା। ହଁ। ଖା ଗୋ, କାଇଁ ଖାନେ ଲାଜେ ଲାଜେ ହଉଛ? ସବକର୍ ଅପେକ୍ଷା ଶେଷ୍ ହେଲା। ଆରୁ ଆମର୍ ନନୀ କିନି ଯେତେବେଲକେ ସମ୍ବଲପୁରୀ ଶାଢ଼ୀଟେ ଲଗେଇଦେଲେ ନି କେଁ, ଯେନ୍ତା ଦିଶୁଛନ୍ ଦେଖିକରି, ମାନେ କାଣା କହେମି ଆରୁ। ତ କେନ୍ତା ଲାଗୁଛନ୍ ଯେ କହେବେ ମତେ। ଆରୁ ତାକର୍ ଶାଶଘରଟେ ତ ଆପଣମାନଙ୍କୁ ଦେଖେଇଥିଲି ପିନ୍ଧାନି ଭିଡିଓରେ କାଣା କାଣା ପିନ୍ଧେଇଥିଲେ। ତ ନନୀ ଘରେ କାଣା ଦେଇଛନ୍ ସେଟା ତ ଆପଣମାନେ ଇଚ୍ଛାରେ ପ୍ରକାଶ କରୁଥିବେ ନି କେଁ। ତ ଯେନ୍ ନେକ୍ ବେଣ୍ଡିଂ, ଯେନ୍ ଜାଲି ବାଲା ହାର ଗୁଟେ ନାଇଁ କେଁ, ଯେନ୍ଟା କି ଆପଣମାନେ ଦେଖୁଥିଲେ, ଆରୁ ମୁଇଁ ତ ଭିଡିଓରେ ଭଲସେ ନାଇଁ ଦେଖାବାର୍, କେବେ ଗୁଟେ ଦେଖାମି। ଯଦି କମେଣ୍ଟ କରବେ ବେଲେ ମୁଇଁ ତାର୍ ସାୟଦ୍ ଭିଡିଓ କି ଫଟୋ ଗୁଟେ ମୋର୍ ପାଖେ ଅଛେ। ଆର୍ ଇନ ବି ଯଦି ହେବା ବେଲେ କିନି ଫଟୋକେ ଜୁମ୍ କରି କରି ବି ଦେଖି ପାରବେ। ତାପରେ କିନି ଆମର୍ ଇନ କାଣା କରସନ୍, ଶାଲ୍ ଢାକି କରି ବାହାର୍ କରସନ୍। ବରପିଲାକେ ସିଆଡ଼େ ଶାଲ୍ ଢାକି ଦେସନ୍, କନିଆହାରିକେ ବି ଶାଲ୍ଟେ ଢାକସନ୍ ଆର୍ ବାହାର୍ କରସନ୍, ଯେନ୍ତା କି ଇଟାର୍ ମୁହୁଁକେ ଆର୍ ଇଟାର୍ ମୁହୁଁକେ ନାଇଁ ଦେଖି ପାରବେ। ତ ହେନ୍ତା ସେଥିର୍ ଲାଗି କିନି ଇଟା ବାହାର୍ କରବାର୍ ଅଛେ ଆରୁ ଲଗନ୍ ଦେବାର୍ ଲାଗି ବଲ ତ, ଯେନ୍ଟା କି ସଁପିଦେବେ କନିଆହାରିକେ ବରପିଲାର୍ ହାତେ। ଆରୁ ତାର୍ପରେ ତ ବିହା ସମ୍ପନ୍ନ ଆରୁ କାଣା ତାଲି। ସିଆଡ଼େ ତ ବିହା ଚାଲିଛେ ଆର୍ ମତେ କିନି ଶାଢ଼ୀ ବହୁତ ହେଭି ଲାଗଲା ନା, ତ ଜଲ୍ଦି ସେ କରି ମୁଇଁ ଚେଞ୍ଜ କରି ପକାସି। ତ ଏନ ମୁଇଁ ସମ୍ବଲପୁରୀ ଶାଢ଼ୀଟେ ଲଗେଇ ପକେଇଛେ। ଆରୁ ଇଟା କେତେ ନମ୍ବର ହେଇଥିବା, ଆପଣମାନେ କମେଣ୍ଟ କରି କରି କହେବେ ମତେ। ତ ଆରୁ କାଣା, ମତେ ବହୁତ ହେଭି ଲାଗଲା ବୋଲ ତ ରାଏତ୍ ହେଲେ ଆର୍ ମୁଇଁ ପିନ୍ଧି କରି ରହି ନାଇଁ ପାରେ। ତ ହେଥିର୍ଲାଗି ମୋର୍ ପାଖେ ସିମ୍ପଲ୍ ଶାଢ଼ୀ ମାନେ ନାଇଁ ନା, ତ ମୁଇଁ ଭାବଲି ଚାଲ ଇଟା ଗୁଟେ ପିନ୍ଧି ପକାସି। ତ ଇନ କିନି ଯେତେବେଲକେ ମୁଇଁ ଆସ୍ଲି, ସେତେବେଲକେ ମୋର୍ ପିଲା ଛିଡ଼ଉଥିଲା ହାତ୍ ଗଣ୍ଠି, ଯେନ୍ଟା କି ଶଲା ବିଧା ନାଇଁ କହେସନ୍ କେଁ, ହେଇଟା ଶଲା ବିଧା। ଆରୁ ଶଲା ବିଧାରେ ଆର୍ କାଣା, ତ ମୋବାଇଲ୍ ତ ଆମର୍ ଖେଲେ ନାଇଁ, ଆରୁ ମୁଇଁ ତାହାକେ ଧରେଇ ଦିଏ ନାଇଁ। ଆର୍ ସାଇକେଲ୍ କିନି ହେନ୍ତା ବି ଅଛେ କିନି, ତ ହେଥିର୍ଲାଗି ତ ଆମର୍ ପିଲାର୍ ତ ମାନେ କାଣା କହେମି, ବିଧେଇ ଦେ ରେ, ବିଧେଇ ଦେ, ତୋର୍ ଭେନେଇକେ, ତୋର୍ ଜିଜାକେ ବିଧେଇ ଦେ ବୋଇଲେ ସେ ସତେ ବିଧେଇ ଦେମି କେଁ ବୋଲୁଥିଲା। ତାପରେ ତାର୍ ବବା ବୋଇଲେ, ନାଇଁ ରେ, ବିଧେଇ ଦଉଛୁ କାଁ ବୋଲଛନ୍। ତାପରେ ସେଟାକେ ଶଲା ବିଧା କୁହାଯାଏସି ବୋଲିକରି। ତ ତାପରେ ଏଟା ତାର୍ ଦିଦି ବୋଲଛନ୍ ଯେ କିନି ଟିକେ ଥତରେ ଥତରେ ଦେ ହେନ୍ତା ବୋଲିକରି। ତାପରେ ଏଟା ମୁଡ଼ିଆ ଗୁଟେ ମାର୍ ବୋଇଲେ, ସେ ମୁଡ଼ିଆ ଗୁଟେ ମାରୁଛେ ବୁଆଗୋ। ତ ବସ୍ ଇଟା ଥିଲା ଆମର୍ ଶଲା ବିଧା, ମାନେ ଆମର୍ ଆୟୁର୍ ଶଲା ବିଧା। କାରଣ ଆମର୍ ଆୟୁ ହିଁ ତ ଗୁଟେ ଶଲା ଅଛେ ରିସେଣ୍ଟର ଲାଗି ନେଖା। ତ ଇନ ତାପରେ ହାତ୍ ଗଣ୍ଠି ପକେଇ ଦେଇଥିଲେ। ଆର୍ ତ ଶଲା ବିଧା କିଛି ଏନ୍ତା ହେସି, ଆପଣମାନଙ୍କର ସାଇଡ୍ କେନ୍ତା ହେସି ଯେ ମତେ କହେବେ କମେଣ୍ଟ କରିକିନା। ଫଟୋ ଖିଚବା ଇଟା ଚାଲିଥିଲା ଜାନିଛ। DJ Sahu. ଟିକେ ହସି ମଜାକ୍ ଭିତରେ କିନି ଦେଖୁ ଦେଖୁ ବିହା ସରିଗଲା। ଇନ ମାଲି ପିନ୍ଧା ପୁନ୍ଧି ହେଇକରି, ମାନେ ଯେନ୍ ମାଲା ନେଇକେ ମାଲା ପିନ୍ଧା ହେଇକରି, ତାପରେ ମଙ୍ଗଳସୂତ୍ର ପିନ୍ଧିକରି ସିନ୍ଦୁର ଲଗେଇ କରି ବିହା ସରେଇଦେଲେ ବୋଲ ତ। DJ Sahu. ତଳେ ଘୃତ ସଂଯୋଗେ ଦୀପ ଜଳେ। ୟାଙ୍କ ମଧ୍ୟରେ କହୁଛି ମୁହିଁ, କରପତ୍ର ଯୋଡ଼ି ବିନୟ ହୋଇ। ଗର୍ଭୁ ଜାତ କଲି ଏକଇ ନନ୍ଦିନୀ, ପରକୁ ଦିଅଇ ପୁରାଣର ବାଣୀ। ସ୍ଥିରେ ହୋଇଲେ କରେ ଦୋଷାଦୋଷ, ଶାଶୁ ନଣନ୍ଦ କରନ୍ତି ଜିଘାଂସ। ଜିଘାଂସ କରିଣ କରନ୍ତି ତେଜ୍ଜା, ତେଜ୍ଜା କଲେ ହୁଏ କୁଳକୁ ଲଜ୍ଜା। ଏତେକ ତୁମେ ନ ଧରିବ ପକ୍ଷ, ଦେଖିଲା କଥାକ କରିବ ମିଛ। ଦେଖିଲା କଥାକ ନ ଦେଖିଲା ପରି, ଏମନ୍ତ ପାଳିବ ବରଷ 4। ସତୀର୍ଯ୍ୟ ହୋଇ ଦୁହିତା ଜନ୍ମ, ଏ ସଭା ମଧ୍ୟରେ କଲି ସମର୍ପଣ। ପରର ପୁଅକୁ ପରର ଝିଅ, ଏମନ୍ତ କରିଛି ସଂସାର ମୋହ। ତୁମ୍ଭର ଆମ୍ଭର ଏକଇ ଆତ୍ମା, ଗଙ୍ଗାଙ୍କ ପରି ତୁମ୍ଭେ ମହାତ୍ମା। ଶୀଳ ଶୀଳ ପାଦେ ଲୁଣା ନେକ, ଲୁଣା ନ ଦେଇ ରଖିବ ତାକୁ। ଖଣ୍ଡେ ଦେବ ଖଣ୍ଡେ ନ ମିଲେ କପଡ଼ା, ଏ ଦେବ ଘର କଣ୍ଟା କରି ପକାଇଥିବ। ଏତକ ଯୋଗ୍ୟ ହୋଇବ ଯେବେ, ଛାଡ଼ିଲି ବୋଲି ନ ବୋଲିବ ତେବେ। ବିବାହ ବାରିଜା ଯେଉଁ ଛାଡ଼ଇ, ସପ୍ତ ପୁରୁଷ ତାର ନର୍କେ ପଡ଼ଇ। ଅଧିକ ଆଉ କହିବା କିସ ନା, ଝିଅକୁ ମୋହର କର ପାଳନା। ଦେଇ ନାରୀ ମୁଁ ହୋଇଲି ପାର, ସଭାଜନେ ମୋର ଦୋଷ ନ ଧର। ବସୁଦେବ ଶୁଣି ଭୀଷ୍ମ ବଚନ, ବୋଲନ୍ତେ ସର୍ବେ ସଭାଜନେ ଶୁଣ। ଭାଗ୍ୟବନ୍ତରେ ମୁଁ ପାଇଲି ବନ୍ଧୁ, ତେଣୁ ପାଇଲି ଲକ୍ଷ୍ମୀ ପରି ବଧୂ। ଭଲ ବଧୂ ଯେବେ ହୁଅଇ ନଷ୍ଟା, ତେବେ ସିନା ହୁଏ କୁଳକୁ କଷ୍ଟା। ଶାଶୁ ଶ୍ୱଶୁର ନଣନ୍ଦ ଦିଅର, ୟାଙ୍କ ବଚନ ମାନିବ ସ୍ଥିର। ମନ ଜାଣ ଦେବ ଅନ୍ନ ପାଣି, ତେବେ ସିନା ହେବ କୁଳ ଭୁଆଶୁଣି। ପିତୃକୁ ଯେବେ ଦେବ ପିଣ୍ଡଦାନ, ପିତୃ ପାଇବେ ଅମର ଭୁବନ। ଯେବେ ନିର୍ମଳ ଚିତ୍ତେ ଦେବ ଜଳ, ତେବେ ଆମ୍ଭ କୁଳ ହେବ ନିର୍ମଳ। ବଡ଼ ଘର ଝିଅ ହୋଇଲେ ହେଉ, ଶାଶୁର ବୋଲକେ ନ ମାନେ ବୋହୂ। ମାତାର ବୋଲକେ ନ ମାନେ ସୁତା, ସାଧୁମାନେ ବୋଲନ୍ତି ସୁପଣ୍ଡିତା। ଏହା କହି ଭୀଷ୍ମ ତୁନି ହୋଇଲେ, ସର୍ବଜନଙ୍କୁ ନମସ୍କାର କଲେ। ଏହି ବର କନ୍ୟା ପ୍ରାପ୍ତ ଆନନ୍ଦେ ଏକବାର ହରି ବୋଲ। ଇଟା ଥିଲା ଟାଇମ୍ ବନ୍ଧନା ବସାବାର୍। ଆରୁ ବନ୍ଧନା ଯେତେବେଲେ ବସାସନ୍ କିନି, ଯେନ୍ ଜାଣା ବି ଆନିଥିସି ନାଇଁ କେଁ, ସେଟା ଉଢ଼ନା ଦେବାର୍ ଲାଗି କନ୍ୟା ହାରିକେ ସମସ୍ତେ। ମୁଇଁ ବି ଶାଢ଼ୀ ଗୁଟେ ନାଇଁ ଆନିଥିଲି, ତ ହେନ୍ତା ଶାଢ଼ୀ ଯେନ୍ ଜାଣା ଆନିଥିସି ବଲେ ତ ଶାଢ଼ୀ ପଇସା ହେନ୍ତା ଦେଇ କରିକିନି ବନ୍ଧନା ବସାଲା ବେଲକେ ଉଢ଼ନା ଦେସନ୍। ଉଢ଼ନା ଦେଇ କରିକିନି ସବୁ ଲୋକ୍ ଚଉଲ୍ ଗୁଟେ ଗୁଟେ ଟେକି ଦେସନ୍ ବଲେ ତ। ତାପରେ ଖାଇ ପିଇ କରିକିନି ଖୁଏଇ ଖୁଆ କରି ବଲେ ତ ତାପରେ ବିଦାୟ ଦେସନ୍। ଆରୁ ମୁଇଁ ବିଦାୟର ଭିଡ଼ିଓ କିଛି ବି ନାଇଁ କରବାର୍, କାରଣ ମତେ ଭଲ୍ ନାଇଁ ଲାଗଲା। କାନ୍ଦଲା ବୁବଲା ଭିଡ଼ିଓ କିନି, ମାନେ ମୁଇଁ କିନି ସୁଇଟ୍ କ୍ୟୁଟ୍ ବାଲା ମେମୋରିଜ୍ ରଖବାର୍ ଲାଗି ଚାହେଁସି। ଆର୍ ହେଥିର୍ ଲାଗି କିନି ବିହା ବରପନର ଭିଡ଼ିଓରେ ମୁଇଁ ବହୁତ କମ୍ ଭଏସ୍ ଓଭର୍ ଦେବାର୍ ଲାଗି ଚେଷ୍ଟା କରସି, କାରଣ ସମସ୍ତେ କିନି ଦେଖି ପାରବେ ଭିଡ଼ିଓ ଆରୁ ସମସ୍ତଙ୍କେ ମାନେ ଭଲ୍ ବି ଲାଗ୍ବା ବୋଲିକରି। ତ ଇନ ଇଟା ଆମର୍ ବାରି ଥିଲା, ତ ଚଉଲ୍ ଟିକେ ଟିକେ ଟିକି ଦେଇ କରିକିନି ଇଟା ତାପରେ ଉନ୍ହା ଦେଇଦେବ। ତାପରେ କିନି ବସ୍, ଆର୍ ମୁଇଁ କିଛି କହି ନାଇଁ ପାରେ ନା। ମୁଇଁ କିନି ବିଦାୟର ଆର୍ କିଛି ବି ଭିଡ଼ିଓ ନାଇଁ ବନାବାର୍, ଆରୁ ଭିଡ଼ିଓ ଇନ ହିଁ ଦେଖନ୍ ବସ୍। ଆରୁ ଯଦି ଭିଡ଼ିଓଟା ଭଲ୍ ଲାଗ୍ବା, ଗୁଟେ ଲାଇକ୍ ଜରୁର ସେ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେଇଥିବେ।